ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲସେ ଥିବେ। ଇନ ମୁଇଁ ନା ଚିଲି ପନିର ବନାବାର୍ ଲାଗି ରେଡ଼ି କରୁଛେଁ, ଯେ କି ତାୱାଥି ତେଲ ବସା ହେଇଛେ, ଗରମଟା ହେଇଗଲାନ। ତାର୍ ବାଦ ମୁଇଁ ଇନ ଡାଲମି ଦେଖ, ପିଆଜ ତମର ଛୋଟ ଛୋଟ କାଟିଛେଁ, ଲସୁନ, ତମର କ୍ୟାପ୍ସିକମ୍, ତମର କଞ୍ଚା ମିର୍ଚା, ତାର୍ ବାଦ ତିନ୍ ଚାରିଟା ତମର ଭୁସୁଙ୍ଗ ପତର। ତାର୍ ବାଦ ଇନ ମୁଇଁ ସସ୍ ରଖିଛେଁ, ଟମାଟୋ ସସ୍, ସେଜୱାନ ସସ୍। ତ ମୁଇଁ ନା ଇନ ରଖିଛେଁ ଦେଖ କେକ୍, ୟମି ଅଛି ନା? ତ କେକ୍ ଖାବାର୍ ଲାଗି ରଖିଛେଁ। ତ ସେଟା ବି ଟିକେ ଦେଖି ପକାଲି। ଆଉ ଇନ ଦେଖ, ଯେ କି ସବଜି ଟିକେ ଟିକେ ଫ୍ରାଏ ହେଇଗଲେ, ଟିକେ ଭଲସେ ଫ୍ରାଏ ହେଇସାରୁ, ତବ୍ ଯେ ସସ୍ ଡାଲମି କହିଲି। ଆଉ ତାର ଉପରେ ମୁଇଁ ହାଲକା ସେ ଟିକେ ନୁନ୍ ପକାଲି। ଦେଖ, ଟିକେ ହାଲକା ସେ ସ୍ଲାଇଟ୍, ଯେ କି ନୁନ୍ ପକେଇକରି ତାର୍ ବାଦ ମୁଇଁ ସସ୍ ବି ପକାଲି, ବାକି ସସ୍ଟା ଦେଖି ନି ପାରିଲି। ତ ମୁଇଁ ଇନ ଡାଲଲି ତମର ସୋୟା ସସ୍, ତମର ଟମାଟୋ ସସ୍, ତାର୍ ବାଦ ତମର ଇଟା ତମର ସେଜୱାନ ସସ୍ ଆଉ ପନିର ତାର୍ ବାଦ ଡାଲଲି। ତ ହେଇଗଲା ଚିଲି ପନିର। ତ ଇନ ମୁଇଁ ସବୁ ମିକ୍ସ କରି ରଖିଥିଲି ଆଉ ବହୁତ ବଢ଼ିଆ ସେ ପୁରା କଲର୍ ତ ବହୁତ ବଢ଼ିଆ ଦିଶୁଛେ ଆଉ ବନିଗଲା। ତାର୍ ବାଦ ଇନ ମୁଇଁ ଦେଖ ବାଇଗଣ ପୋଡୁଛେଁ, ଯେ କି ଇଟା ଗୋଟେ ନୂଆ ହିଟର୍ ଏ, ଇଥି ବାଇଗଣ ପୋଡ଼ା ହଉଛେ। ଆଉ ଇଥି ସବୁ ବାଇଗଣ, ଟମାଟର ତମର ସବୁ ପୁଡ଼ସି, ଭାତ ବନସି, ତୁନ୍ ବନସି, ଯାଣା ବନାବାର ଅଛି ମସ୍ତ ବନସି, ପୁରା ଚୁଲ୍ହା ଏନ୍ତା ଏ। ଇଟା ନୂଆ। ତମର ଭିଡ଼ିଓ ଭଲ ଲାଗୁଥିବା ଲାଇକ୍, ସବସ୍କ୍ରାଇବ୍, କମେଣ୍ଟ ଜରୁର କରିବେ। ରଖୁଛେଁ ଏନା, ଟାଟା, ବାଏ ବାଏ, ଜୁହାର।